ହ୍ୟାଲୋ ଗାଇସ୍, ଜୁହାର, ଜୟ ହିନ୍ଦ, ଜୟ କୋଶଲ, ଜୟ ମା ସମଲେଇ। Welcome back to my new vlog and I hope କି ଆପଣମାନେ ମସ୍ତ ଥିବେ, ଜବରଦସ୍ତ ଥିବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍। ଆଜ୍ ହଉଛେ ନଭେମ୍ବର 3 ତାରିଖ ଆଉ ଗୁରୁବାର ଦିନ। ତାର୍ ସାଙ୍ଗେ ସାଙ୍ଗେ ପଡ଼ିଛେ ସୁଦଶା ବ୍ରତ। ତ ଆପଣମାନଙ୍କୁ ସମକୁ ସୁଦଶା ବ୍ରତର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ସୁଦଶା ବ୍ରତ ଆମେ ସେଦିନ ପାଳନ କରସୁଁ, ଯେନ୍ ଦିନ କି ଯେନ୍ ଗୁରୁବାର ଦିନ ଦଶମୀ ପଡ଼୍ସି, ତ ସେଦିନ ସୁଦଶା ବ୍ରତ ପାଳନ କରାହେସି। ଆଉ ସୁଦଶା ବ୍ରତରେ ଆମର ଯେନ୍ ଘରେ ମା ଲକ୍ଷ୍ମୀଙ୍କର ମୂର୍ତ୍ତି ଥିସି, ସେ ମୂର୍ତ୍ତିମାନଙ୍କୁ ଧୁଇ ଧୁଆ କରି ଆର୍ ସଫା କରି କରି ପୂଜା କରାଯାଏସି। ଆଉ କିଛି ସ୍ପେଶିଆଲ ଖାନା ବି ବନସି, ଯେନ୍ତା କି ଅଲୁଆ ହେସି, ଲେଥା ଦାଏଲ୍ ତରକାରୀ, ମାନେ ମସ୍ତ ପୁରା ବଢ଼ିଆ ବଢ଼ିଆ ତୁନ୍ ମାନେ ବନସି, ଖାବାର୍କେ ବି ଭଲ୍ ଲାଗ୍ସି। ତ ଘରକେ ଯିମା ଆଉ କେନ୍ତା କାଣା ପୂଜା ପାଠ ଚାଲିଛେ ସବୁ ଦେଖାମା। ଆଜିର ବାଗିଲ୍ ଗୁଟେ ଖୁସିର୍ ଦିନଟାକେ ଗୁଟେ ଦୁଃଖର୍ କଥା ଇଟା ଯେ ମା ବାପା ନାନ ଘରେ, ବୁର୍ଲା ନ ଅଛନ୍। ମା ଏଡମିଟ୍ କରାହେଇଛେ ବୁର୍ଲା ନ, କାଏଲ୍ ତାର୍ ଅପରେସନ୍ ଥିଲା, ସଭେ ଯାଇଥିଲୁ। ତ ପେଟେ ମାଂସ ଟିକେ ବଢ଼ି ଯାଇଥିଲା ଆଉ ତାର୍ ଅପରେସନ୍ କରାହେଲା କାଏଲ୍କା। ଅପରେସନ୍ ସରଲା ଆଉ ଆମେ ଘରକେ ଆସ୍ଲୁ। କାଏଁ ହେଲେ କି ସେନ ରହବାର୍କେ ବେଶୀ ଜାଗା ନା ଥାଏ। ତ ଡାକ୍ତର ମାନେ କହିଲେ କି ଅପରେସନ୍ ତ ସରଲାନ, ଇନ ଜଣେ ଦୁଇ ଜଣ ରହେଲେ ବି ହେଇଯିବା, ବେକାର୍ କେ ତୁମର ଖର୍ଚ୍ଚା ହେବା, ରହବାର୍କେ ବି ଜାଗା ନାନ। ତ ସେଥିର୍ଲାଗି ପଲେଇ ଆଇଲୁ। ସେନ ବାପା ଆଉ ମା ଅଛନ୍ ଆଉ ମାଇଁଟେ ବି ଅଛନ୍ ଆଉ ନାନୀ ବି ଥିଲେ, ପଲେଇ ଆସ୍ଲେନ ନାନୀ। କାଏଲ୍କା ମୁଇଁ, ଦାଦା, ଭିଣେଇ ସଭେ ଯାଇଥିଲୁ, ଅପରେସନ୍ ସରଲା କି ପଲେଇ ଆସ୍ଲୁ। ବାକି ଇହାଦେ ସକାଲୁ ବି ଫୋନ୍ କରିଥିଲି, ଇହାଦେ ବି ଫୋନ୍ କରିଥିଲି କି ମା'ର କଣ୍ଡିସନ୍ ବହୁତ ଭଲ୍ ଅଛେ, ବାକି କିଛି ଏନ୍ତା ଟେନସନ୍ ନେବାର୍ ନାନ, ଆଉଟ୍ ଅଫ୍ ଡେଞ୍ଜର ଅଛେ। ତ ବହୁତ ମିସ୍ ଲାଗୁଛେ ମା ବାପାକେ, କାଏଁ କି ଫାର୍ଷ୍ଟ ଟାଇମ୍ ତାକର୍ ବିନା କେନ୍ସି ତିହାର୍ ସେଲିବ୍ରେଟ୍ ହଉଛେ ଘରେ। ତ ମୁଇଁ ବି ଯିମି, ଖାଇ ପିଇ ସାରଲେ ସେ ନାନା ଗୁଟେକେ ଧରିକରି ବୁର୍ଲା। ଦେନ୍ ତ ଯାଉଁ ଇହାଦେ ଯିମା ଆଉ ଘରେ କେନ୍ତା କାଣା ରନ୍ଧା ବଢ଼ା ପୂଜା ପାଠ ହଉଛେ ସବୁ ଦେଖମା। ପୂଜା ପାଠ ବି ସବ୍ ସରିଗଲାନ ଆଉ ଖାଇବାର୍ ଟାଇମ୍ ବି ହେଲାନ। ତ ମୁଇଁ ଇହାଦେ ଯାଇଛେଁ ବାଏର୍କେ କୋଦେଲ୍ ପତର୍ କାଟି, କୋଦେଲ୍ ପତର୍ ଦୁଇ ତିନିଟା କାଟି ନେସି, ଦେନ୍ ଘରେ ଥୁଇନେମି ଆଉ ଗାଧେଇମି, ଗାଧେଇ କରି ଆଇଲେ ଖାଏମା ଆଉ ଫେର୍ ଭ୍ଲଗ୍କେ ଆଗ୍କେ କଣ୍ଟିନ୍ୟୁ ରଖ୍ମା। ବଢ଼ିଆ ବଢ଼ିଆ ପତର୍ ଦୁଇ ତିନିଟା ଦିଶଛି। ତ ଇ ପତର୍ କାଟି ନେସି ଆଉ ଘରକେ ନେଇକରି ଯିମି। ତ ଗାଧି କରି ଆସି ଆଲିନ, ଆଉ ଇଟା ଖାଇବାର୍କେ ବସିଛେଁ, ଦେଖି ପାରୁଥିବେ ଭାତ୍ ତୁନ୍ ସବ୍ ବି ପଡ଼ିଗଲାନ। ଭାତ୍ ହେଇଛେ, ଅରୁଆ ଚାଉଲର ଭାତ୍, ଆଉ ତରକାରୀ, ଦାଏଲ୍ ଆଉ ଲାଥା। ସେ ଗାନା ତ ଶୁନିଥିବ ସବ୍ କି ସବୁ ଘର ଯିବୁ ରେ ଲବ କୁଇଲତା ଘର ନାଇଁ, କୁଇଲତାନ୍ ଟୁକେଲ୍ ଠକି ଦେବା, କୁଇଲତା ଲେଥା ଦେଲେ ରବ ନାଇଁ ବୋଲେ ନାଇଁ ଯା। ତ ଲେଥା ତ ବି ମୋର୍ ଗୁଟେ ଫେଭରେଟ୍ ତୁନ୍ ଏ। ତ ଆପଣମାନେ ବି କମେଣ୍ଟ କରୁନ୍ କି ଆପଣମାନଙ୍କର ଫେଭରେଟ୍ ତୁନ୍ କାଣା ଯେ। ତ ଚାଲ, ଭିଡିଓରେ କଣ୍ଟିନ୍ୟୁ ଲାଗି ରହ। ଆଉ ଦେଖିପାରୁଥିବେ, ଖାନା ପିନା ବି ସରିଗଲାନ। ଆଉ ମୁଇଁ ପୁରା ସଫା କରି ଖାଇନି, ଯେତ୍କି ବି ଭାତ୍ ଦେଇଥିଲେ, ତୁନ୍ ତୁନା ବି ଜାଣା ଦେଇଥିଲେ ସବୁ। କାଁ ହେଲେ କି ଗୁଟେ ଚାଷୀ ଘରର୍ ପିଲା ହିଁ ଜାନିଥିସି କି କେଡ଼େ ଦୁଖା ଭାତ୍ ମୁଠେ ହେଇଥିସି ଆର୍ ଭାତ୍ ଫିକବାରଟା ବହୁତ ଭୁଲ୍ କାମ୍। ତ ମୁଇଁ ଘରେ ବି ଖାଏଁ ୟା ଫିର୍ ଭୁଜି ନ ଖାଏଁ, ସବୁ ନ ଏନ୍ତା ସଫା କରି କରି ଖାଏସି। ମୁଇଁ ଯାଉଛେ ଇହାଦେ ଫିଲ୍ଡ ଆଡ଼କେ, ସେନ ଅଛେ ପ୍ରତାପ, ଆଉ ତାର୍ ସାଙ୍ଗେ ଗୁଟେ ସ୍କ୍ରିପ୍ଟ ବନାବାର ଅଛେ, ଲଙ୍ଗ୍ ଭିଡିଓଟେ ଆନମା ୟୁଟ୍ୟୁବରେ। ଆଉ ସେ ଷ୍ଟୋରିରେ କିଛି କମେଡି ବି ଥିବା, ମୋଟିଭେସନ୍ ବି ଥିବା, ଇମୋସନ୍ ବି ଥିବା, ସବୁ ଟ୍ରାଏ କର୍ମା ସେ ଷ୍ଟୋରିରେ ଭରବାକେ। ତ ମୁଇଁ ଯାଉଛେ, ଆପଣମାନେ ଭ୍ଲଗ୍‌ରେ କଣ୍ଟିନ୍ୟୁ ରହୁନ୍। ତ ଫାଇନାଲି ମୁଇଁ ପହଞ୍ଚିଲିନ ଫିଲ୍ଡକେ, ଆଉ ପ୍ରତାପ ବି ଅଛେ ଏଦେ। ହାଇ କରବେ। ହାଇ, ହାଇ। ହାଇ, ହ୍ୟାଲୋ। ତ ଇଟା ଯାଉଛୁଁ, ଯେନ୍ ପାଏନ୍ ଟାଙ୍କି ଥିଲା ଫିଲ୍ଡ ନ, ସେ ଉପରକେ ଯାଉଛୁଁ, ସେ ଉପରକେ ଚଢ଼ମା, ସେ ଉପରକେ ଚଢ଼ମା ଆଉ ନଜାରା ମାନେ ଟିକେ ଦେଖାମା। ଆମର୍ ଗାଁ ଆଉ ଜହ୍ନାପୁରା କ୍ରିକେଟ୍ ମ୍ୟାଚ୍ଟେ ହେବା, ତ ଜହ୍ନାପୁରା ବାଲେ ବି ଆଇଲେନ, ଆଉ ଆମର୍ ଗାଁ ବି ସବୁ ପ୍ଲେୟାର୍ ମାନେ ପହଞ୍ଚିଲେନ। ଯଦି ଚାନ୍ସ ଚୁସା ମିଲଲା, ମୁଇଁ ବି ଖେଲମି। ଆଉ ଟଚ୍ ପକଉଛନ୍ ଦେଖୁଁ, ଟଚ୍ ପକଉନ୍ ପକଉନ୍ ଆମେ ଉପରୁ ବୁଲି ବୁଲା କରି ପଲେଇ ଯିମା ନ। ତାର୍ ସାଙ୍ଗେ ବି ଉପରେ କଥା ଲାଗ୍ମା, କେନ୍ ଟାଇପ୍‌ର ଭିଡିଓ ବନାମା ଯେ। ତ ଉପରକେ ପହଞ୍ଚୁ, ଫେର୍ ଭିଡିଓକେ କଣ୍ଟିନ୍ୟୁ ରଖମା। ତ ଫାଇନାଲି ପହଞ୍ଚି ଆଇଲୁନ ଉପରକେ, ଦେଖି ପାରୁଥିବେ କେନ୍ତା ଭ୍ୟୁ ଅଛେ। ଏଟା ଫିଲ୍ଡ, କ୍ରିକେଟ୍ ଖେଲଛନ୍। ଏଟା ଧାନ୍ ଡୁଲି ମାନେ, ଏଟା ଯେନ୍ ଯାହା ହଲଦିଆ ଦେଇଛେ, ଏଟା ସବ୍ ଆମରଟା ପାଚିଗଲାନ ଧାନ୍, ମେସିନ୍ କାଟଲେ ଯାକ। ଆଉ ଇଟା ବେଲ୍ ବୁଡ଼ି ବସଲାନ। ଆଉ ସେଟା ଗାଁ ଭିତର ଟିକେ ବଡ଼ କରିନେମା। ଏଟା ଗାଁର ଘରମାନେ, ଗାଁର ଘରମାନେ ଦେଖି ପାରୁଥିବେ। ଟାୱାର ଖମା, ଏୟାରଟେଲ୍ ଟାୱାର। ଆଉ ସେଟା ହାଇସ୍କୁଲ ହେ, ହାଇସ୍କୁଲ ତ ନା ଦିଶବାର, ଗଛ ଗୁଟ ବହୁତ ଅଛେ। ଦେଖା, ଇଆଡ଼େ ଦେଖା, ଫଟୋ ଟିକେ। ଆଉ ଏଟା ଡାକ୍ତରଖାନା, ଯେନ୍ ଦିଶୁଛେ ଧୁବଟା ଇଟା। ଆଉ ତାର୍ ସାଇଡ୍‌ରେ ଅଛେ ପଞ୍ଚାୟତ ଅଫିସ, ସେଟା ବି ନା ଦିଶବାର ଗଛ ଲାଗି। ତ ଫାଇନାଲି ଆଜିର ଭ୍ଲଗ୍‌ରେ ଏତ୍କି ହିଁ। ଦେଖୁଛ, ପୁରା ଜାଲ୍ ଦିନ ହେଲାନ ଉପରକେ ଆସ୍ଲୁ ଇଏ। ତ I Hope କି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ପହଲା ଥର ଯଦି ମୋର୍ ଚ୍ୟାନେଲ୍‌କେ ଭିଜିଟ୍ କରୁଛନ୍ ତ ସବସ୍କ୍ରାଇବ୍ କରବାଟା ନା ଭୁଲବେ। ବହୁତ ଜଲ୍ଦି ଭେଟ୍ ପଡ଼ମା ଫିର୍ ଗୁଟେ ନୂଆ ଭିଡିଓକେ ନେଇକରି। ସେତେବେଲେ ଯାକ ଜୁହାର, ଜୟ ହିନ୍ଦ, ଜୟ କୋଶଲ, ଜୟ ମା ସମଲେଇ, ବାଏ।